Hello friends, welcome back to my channel. ତ ଆଜି ବନାମା ଚାଲୁନ୍ ଆମର୍ ସମସ୍ତଙ୍କର ଫେଭରେଟ୍ ଗୁପଚୁପ୍। ଗୁପଚୁପ୍ ତ ସମକୁ ଭଲ୍ ଲାଗ୍ସି, ଛୋଟ୍ ନୁ ବଡ଼୍ ମାନକର୍ ସମକୁ ଭଲ୍ ଲାଗ୍ସି। ଆଉ ଏଇଟା ବନାବାଟା ଯେତେ ଏଇଟା ଡିଫିକଲ୍ଟ ଏ, ଖାଇବାଟା ହେତେ ଇଜି ଏ। ବହୁତ ଜଲ୍ଦି ତାର୍ ମାନେ ଖାଇଦେବି ପୁରା, ଯେତେ ହେଲେ ବି 50 ଟଙ୍କା କି 60 ଟଙ୍କା ଯେତେ ହେଲେ ବି ଖାଇଦେବି। ବାକି ବନାଲା ବେଲେ ପୁରି ବହୁତ ଟାଇମ୍ ଲାଗ୍ସି ତାର୍। ତ ଚାଲୁନ୍ ଆଜି ବନାମା ଆମର୍ ସମସ୍ତଙ୍କର ଫେଭରେଟ୍ ଗୁପଚୁପ୍। ତ ଦେଖୁନ୍, ମୁଇଁ ଇଥିର୍ ଲାଗିନ୍ ଏଠାନେ ମୁଇଁ 2 ଚାମଚ, ବଡ଼ ଚାମଚରେ 2 ଚାମଚ ମଇଦା ନେଇଥିଲି। ତାର୍ ମାନେ ଆପଣଙ୍କର ହିସାବେ 1 କପ୍ ହେବା ଏଇଟା। ଆଉ ଏଇଟାନେ ମୁଇଁ ଅଧା ଚାମଚ ପୁରା ସୁଜି ନେଇଯାଇଥିଲି। ଲୁଣ ପକେଇଦେଲି, ସେଥିରେ ଟିକେ ପାଣି ଦେଇଦେମା ଆଉ ଭଲସେ ଚକଟି ଦେମା ଏଟାକେ। ଆଉ ଏଇଟା ଭଲ୍ କରି ନାଇଁ ଲଟକିବା ବୋଲି ସେଥିରେ ଟିକେ ତେଲ ପକେଇଦେମା ଆଉ ଚକଟି ଦେମା। ଆଉ ଏଟାକେ ଢାପିକିନା ଏନ୍ତା କରି ଘଣ୍ଟେ ଘଣ୍ଟେ ଛାଡ଼ିଦେମା। ତାରପରେ ଆମେ ଇତାର ଦେଖ, ଡୋ ତ ହେଇଗଲା। ତାରପରେ ଏଟାକେ ଆମେ ବେଲମା ପୁରା ରୁଟି ସେପ୍ର। ଟିକେ ତେଲ ଦେଇଦେବେ ଆଉ ବେଲବେ। ତ ଦେଖୁନ୍, ମୁଇଁ ବେଲି ଦେଲିନ ଏଟାକେ। ତାରପରେ ଆମେ ଗୁଟେ ଛୋଟ ଖାପନି ହେବା କି ଆପଣ ଡବାର ଗୁଟେ କି କ୍ୟାପ୍ କାଣ୍ଡା ଗୁଟେ ନେଇ ପାରବେ। ସେଥିରେ ଏଇଟା ଛୋଟ ଛୋଟ କିନା କାଟିଦେବେ ଏନ୍ତା କରି। ଦେଖୁନ୍। ତ ଏଠାନେ ସବୁ ଆମର୍ ବନିଗଲା ଗୁପଚୁପ୍ର ଯେନ୍ ଛୋଟ ଛୋଟ ପୁରୀ। ତେଲ୍ ବି ଗରମ ହେଇଗଲାନ, ତ ଆମେ ଛାଣିଦେମା ଏବେ ସବୁକେ। ତ ଏଟାକେ ଟିକେ ପତଲା କରି ବେଲବେ, ନାଇଁ ହେଲେ ଭଲ୍ କରି ନାଇଁ ଫୁଲେ। ମୋରଟା ଟିକେ ମୁଟା ହେଇଯାଇଥିଲା ମଝିରେ, ତ ସେଟା ଫୁଲଲା ନାଇଁ। ତ ଦେଖୁନ୍, ଏଠାନେ ଆମର୍ ଗୁପଚୁପ୍ କେନ୍ତା ମସ୍ତ ଫୁଲୁଛେ। ତ ରେଡ଼ି ହେଇଗଲା ଆମର୍ ସମସ୍ତଙ୍କର ଫେଭରେଟ୍ ଗୁପଚୁପ୍। ଦେଖୁନ୍, ତ ଏଠାନେ ମୁଇଁ ଆଲୁ ମସଲା ଆଉ ଆମର୍ ଯେନ୍ ଖଟା ପାଣି ନାଇକେ ସେଟା ବନେଇ ଦେଇଥିଲି। କେନ୍ତା ଲାଗଲା?